ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ଭଲରେ ଥିବ। ତ ମୁଇଁ ଇଟା ଆଜିକା ବାହାରୁଛେଁ ଶରତ ବୁଡ଼େକର ଘରକେ, ଯେନ୍ଟା ଡାଇମଣ୍ଡ ରାଇଟର ଶରତ ବୁଡ଼େକ କହେସନ୍। ତ ତାଙ୍କୁ ଟିକେ ଭେଟବାର୍ ଲାଗି ଯାଉଛେଁ। ଆକ୍ଚୁଆଲି ତାଙ୍କୁ ଜର୍ ଜୁରା ହଉଥିଲା, କାଣା କହୁଥିଲେ, କଥା ଲାଗିଥିଲି। ତ ଯାଏସିଁ ଟିକେ ତାଙ୍କର୍ ଘର ଆଡ଼େ ଟିକେ ବୁଲି ଆସ୍ମି, ଦେଖି ଦୁଖାରେ ଆସ୍ମି ବୋଲିକିରି ବାହାରିଛେଁ। ତ ଇଟା ବାହାରମି, ଏବେ ଜଷ୍ଟ ଘରୁ ବାହାରୁଛେଁ। ଯାଉଁ ତାଙ୍କର୍ ଗାଁରୁ ବୁଲି ଆସ୍ମା। ତାଙ୍କର୍ ଗାଁର୍ ନାଁ ହଉଛେ ଥୁଆପାଲି। ତ ଥୁଆପାଲିଟା ବାହାରମା, ଆଉ ଟିକେ ଭେଟିକିରି ଆସ୍ମା। ରାସ୍ତା ଦେଖି ପାରୁଥିବ କେତେ ବଢ଼ିଆ। ଆଉ ଇ ରାସ୍ତାରେ ଗଲେ ନା ମାନେ ପୁରା ମନ୍ ଭରି ଯାଏସି। ଦୁହି ଆଡ଼େ ପୁରା ଖେତ୍ ଖଲା ପୁରା ଗ୍ରୀନ୍ ଗ୍ରୀନ୍ ଦିଶୁଛେ। କେତେ ବଢ଼ିଆ ଲାଗୁଛେ ଦେଖ। ୱାଓ, ପୁରା ମନ୍ ଭରି ଯାଏସି ଇ ରାସ୍ତାରେ ଗଲେ ପୁରା। ଆଉ ଇଟା ତାଙ୍କର୍ ସେ ଗାଁକେ ଯିବାର ପୁରା ମାନେ ପାଖେ ପଲେଇ ଆସିଲିନ। ଆଉ ଇଟା ସେ ଗାଁ ଭିତର ରାସ୍ତା ଏ, ପୁରା ଗାଁ ଭିତରକୁ ଯାଉଛେଁ। ଆଉ ଇଟା ଟିକେ ରାସ୍ତା ଖରାପ ଅଛେ ଜାଗାଟା, ଗେଡ଼େ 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 ବୁଲୁଛେ। ସୋ ଫାଇନାଲି ଇଟା ମୁଇଁ ଥୁଆପାଲି ପହଞ୍ଚି ଗଲି, ଯେନ୍ଟା କି ଆମର୍ ଶରତ ବୁଡ଼େକ ତାଙ୍କର୍ ଘରକେ ମୁଇଁ ଆଇଛେଁ, ତାଙ୍କୁ ଭେଟବାର୍ ଲାଗି ଫୋନ୍ କରିଥିଲି। ଆଉ ଇଠାନେ ତାଙ୍କର୍ ଯେନ୍ ଦୁକାନ ଗୁଟେ ଅଛେ, ସେନ୍କେ ଯାଉଁ ପଚରାମା କି ଭିତରେ ଅଛନ୍ କି ନାଇଁ ଯେ ଟିକେ ପଚରେଇ ଦେମା। ଇଟା ଥୁଆପାଲି ରାସ୍ତାଟା, ଇଆଡ଼ୁ ଆସ୍ଲି। ଚାଲ ପଚରାମା, ଚାଲ ଦୁକାନରେ ଅଛନ୍ କି ନାଇଁ। କାହିଁ ଗଲେ ଶରତ? ଖାଇ ଯାଇଛନ୍। ଖାଇ ଯାଇଛନ୍? ହଁ। ଓହୋ। ବୋଇଲେ ଏଛେନ୍ ନାଇଁ ଆସନ୍ ନା, ଘରକେ ଯାଇଛନ୍ ନା? ହଁ, ହଁ, ଘରକେ ଯାଇଛନ୍। ଓ, ଠିକ୍ ଅଛି। ତ ଖାଇ ଯାଇଛନ୍ କହେଲେ। ଆଉ ଯାଉଁ ତାଙ୍କର୍ ଘର୍ ଆଡ଼େ ଯିମା। ଯେନ୍ଟାକି ଇଟା ଘରର୍ ରାସ୍ତା ଏ। ସାଇଡ୍କେ ଗଲେ ତାଙ୍କର୍ ଘର୍ ଆସ୍ବା। ମୁଇଁ ଇଟା ପଚରାଲି, ତାଙ୍କର୍ ଘରକେ ଗଲି, ତାଙ୍କର୍ ଘରେ ନାଇଁ ନ କହେଲେ। ଆଉ ଛକେ ବି ପଚରାଲି, କେନ ଅଛନ୍ କାଏଁ ବୋଲି, ବୋଇଲେ ଇଆଡ଼େ କହିଛନ୍, ତାଙ୍କର୍ ଆଡ୍ଡାରେ ଯେନ୍ ଅଛନ୍, ସେ ଆଡ୍ଡାକେ ଯାଏସି, ଯେନ ପାନ୍ ପୁଡ଼ିଆ ଖାଏସନ୍। ତ ଆରେ ଦୁକାନଟା ଆସ୍ଲା, ଦୁକାନ ଆରେ, ଆରେ ଶରତ ଭାଇ। କେତେବେଲେ ହେଲା? ମୁଇଁ ଆଇଲି ନ, ଘଣ୍ଟାଟେ ହେଲାନ। ଏଟା ଗୁଟେ କାଣା ଭୁରକୁଟି କରୁଛ? ଭୁରକୁଟି ନାଇଁ ଯେ, ତମକେ ମୁଇଁ ଖୁଜି ଖୁଜି କାଏଁ ସେନୁ ପଚରାଲି ଦୁକାନେ, ତାପରେ ଘରକେ ଗଲି, ସେନୁ ହେଇକରି ଫେର୍ ଦୁକାନ। ହଁ, ପିମା। ତୁମେ କାଏଁ ଏଟା? ନାଇଁ, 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 ନାଇଁ। ଚା ପିଅ, ଚା ଟିକେ। ଭଲ ଅଛ ତ? ବଢ଼ିଆ ଅଛି। କେତେ ଖୁଜଲା ପରେ ବି। ହଁ। କାଏଁ ଏଟା ବ୍ଲଗ୍ ଫ୍ଲଗ୍‌ରେ ସିଷ୍ଟମ କଲ? ଇଟା ଗୁଟେ, ଇମାନକେ କେତେ ଖୁଜବାର ପଡୁଛେ ଦେଖୁଛ, ମାନେ ଇନୁ ସେନୁ ହେଇକରି। ବଢ଼ିଆ ଅଛି। ଆଜି ଆମର ଦୀପକ ଭାଇ ଦୁକାନ, ଚା ଦୁକାନ। ଆମର ଗାଁକେ ଆଇଲେ ଏନକେ ଆସବ। ଆମର ଗୁଟେ ଏଇଟା। ଏଟା ଆମର ଥୁଆପାଲି ଛକ ଦେଖିଦ। ଏଟା ଏ ଛକରେ ଆକ୍ଚୁଆଲି ମାନେ ହିଁ ସବୁବେଳେ ଆମେ ଯେବେ ଆସିଲେ ବି ଇଠାନେ ଆମେ ଭେଟ ଘାଟ ହେସୁଁ ବି, ଇଠାନେ ଆମେ ଭେଟ ପଡ଼ସୁଁ ମ୍ୟାକ୍ସିମମ୍ ଟାଇମ୍। ତ ଆମର ଆଉ ଗୁଟେ ଲକି ପ୍ଲେସ୍‌କେ ବି ଯିମା। ଆଉ ଯେନ୍ ଦୀପକ ଭାଇ ଅଛନ୍ ନିକେ, ଇ ଭାଇ ହଉଛନ୍ ଉମା ଫ୍ୟାନ୍, ଯେନ୍ଟା କି ମୋର୍ ବି ଗୁଟେ ମାନେ ଗୁରୁ ହନ୍, ଆଉ ସେମାନେ ବହୁତ ମାନସନ୍ ଦୀପକ ଭାଇ। ହେଁ ଦୀପକ ଭାଇ, କାଣା ଟିକେ କୁହ। କାଣା କହେମି ଦା? ଛୁଆନୁ ବୁଢ଼ା ହେବାର୍ ତକ୍ ଉମା, ଆରୁ always Uma, old is gold, Umakanta Barik. ବେସ୍, ବେସ୍। ଇଟା ଦିଲ୍‌କେ ଗାର୍ଡେନ୍ କରିଦେଲା, ନାଇଁ କେଁ? କାଁ କହୁଛ? ଆଉ ଯେତେବେଲେ ବି କେନ୍ସି କନସେପ୍ଟ ଦରକାର ଥିଲେ ମତେ, ମୁଇଁ ଆସିକି ପର୍ସନାଲ ଦୀପକ ଭାଇ ସାଙ୍ଗେ କଥା ଲାଗ୍ସି। ସ୍ମୋକିଂ ଟିକେ କରିନେସି, ତାପରେ ପଚରାସି କି ଦୀପକ ଭାଇ ଏନ୍ତା କଲେ କେନ୍ତା ହେବା ବୋଲିକରି, ଆମେ ଦୁଇ ଭାଇ ବଢ଼ିଆ ଚଲସି। ମାନେ ମାର୍କେଟରେ ସାୟଦ ମତେ କେନ୍ସି ଜାଗାରେ ନାଇଁ ପାଇଲେ, ଇ ଜାଗାରେ ଥିସି, ନହେଲେ ଦୁକାନେ ମୁଇଁ ଥିସି। ତ ଚାଲ ସେ ଲକି ପ୍ଲେସ୍‌କେ ଯିମୁ, ଆମେ ଦେଖାମୁ କେନ୍ତା ଲକି ପ୍ଲେସ୍। ସୋ ଇଟା ହଉଛେ ଆମର ଯେନ୍ ଲକି ପ୍ଲେସ୍ ଯେନ୍ କହୁଥିଲୁ, ଯେନ ଆମେ ବସିକରି ଗୀତ ଫିତ ଯେନ ଲେଖସୁଁ, ଯେନ୍ଟା କି ଆମର ଶରତ ଭାଇର, ମୋର୍ ଯେନ ବସିକରି ଆମେ ଗୀତ ଲେଖସୁଁ, ପୁରା ପିସ୍ ପ୍ଲେସ୍ ଏ, ପୁରା ଏତ୍କି ଶାନ୍ତି ଜାଗା, ଯେନ୍ ଜାଗାରେ ମାନେ କିଏ ଡିଷ୍ଟର୍ବାନ୍ସ କିଛି ନାଇଁନ, ଆରାମସେ ଗୀତ ଫିତ ଲେଖି ପାରସୁଁ। ସୋ ଇଟା ହଉଛେ ଜାଗାଟା, ବସିଛନ୍ ଶରତ ଭାଇ, ଏଠାନେ ଆମେ ବସ୍ମୁ ଟିକେ। ତ ଆକ୍ଚୁଆଲି ମୁଇଁ ଟିକେ ବସି ଦେସି। ଏନ ଆମେ ବଏସୁଁ ଆଉ ଗୀତ ଫିତ ବି ଲେଖସୁଁ। ଆଉ 2012 ନୁ ଆମେ ମାନେ ଭେଟ୍ ପଡୁଛୁଁ, ତାମାନେ ତାଙ୍କର ପହଲା ଗୀତ ହିଁ ମୁଇଁ ଗାଇଥିଲି। ଆଉ ତାପରେ ଟପିକ୍ ଚେଞ୍ଜ କର୍, ଯେତେ ଗୀତ ବି ଗାଇଛେଁ, ତାଙ୍କର୍ ଗୀତ ବି ଗାଇଛେଁ ମୁଇଁ ବହୁତ। ତୋର ପହଲା ଗୀତ କାଣା ଥିଲା କି? ତୋର ପିନ୍ଧାନି ସରିଗଲା ନା? ହଁ। ବିହା କାର୍ଡ କେବେ ପଠାବ? କେବେ ପଠାବ। ହେଟା ହଉଛେ ପହଲା ଗୀତ ତାଙ୍କରଟା, ଯେନ୍ଟା ମୁଇଁ ଚଏସ୍ କରିଥିଲି। ଛଅଟା ଗୀତ ଲେଖିଥିଲେ, ସେ ଛଅଟା ଗୀତରୁ ହେ ଗୀତକୁ ମୁଇଁ ପୁରା ଚଏସ୍ କରିଥିଲି, ଗାଇଥିଲି। ଏ ଗୀତଟା ଭଲ୍ ଚଲିଥିଲା ବି। ସେତେବେଲେ MP3 ଜମାନା ଥିଲା, ଆଉ ଏବେ ସିନା ୟୁଟ୍ୟୁବ୍ ହେଲା ବୋଲିକରି ଇଏ ହଉଛେ। ଆଉ ଶରଦ ଭାଇ ସାଙ୍ଗେ ଟିକେ କଥା ଲାଗ୍ମା। ନାଇଁ, ଶରଦ ଭାଇ, କାଣା ଟିକେ କୁହ। ଆଚ୍ଛା, ଠିକ୍ ଅଛେ। କାଣା କହେମି, ମୋର୍ ତ ଲାଇଫଷ୍ଟାଇଲ୍ ଏନ୍ତା ହିଁ ହେ, ମୁଇଁ ଏନ୍ତା ହିଁ ରହେସି ସବୁବେଲେ। ଆରୁ 2012ରେ ଆମେ ଦୁହେଁ ବଢ଼ିଆ ପହଲା ଭେଟ୍ ପଡ଼ିଥିଲୁ ବୁର୍ଲାରେ। ତାର୍ ପରେ ପରେ ଆଜି ଗୁରୁ ଦିବସ କହିଲେ, ସେମାନେ ଗୁଟେ ସରପ୍ରାଇଜ୍ ଦେଲେ ମତେ। କିଛି କଥା ନାଇଁ, ବଢ଼ିଆ। ଏକ୍ଚୁଆଲି ସତ୍ କହବାର୍ କେ ଗଲେ ଆଜି ଗୁରୁ ଦିବସ ହେ, ତ ଗୁରୁ ଦିବସରେ ମୁଇଁ ବି ସେମାନକେ ଗୁରୁ ମାନସି, ଯେନ୍ତା କି ଉମା ଦାକେ ମୋର୍ ଗୁରୁ ମାନସି, ସେନ୍ତା କି ଆମେ ଶରଦ କେ ବି ମୁଇଁ ହେତ୍କି ଗୁରୁ ବଲିଆ ମାନସି। ଆଉ ଏଠାନେ ଆମେ ଗୀତ ଫିତ ବି ଲେଖା ଲେଖି କରିଛୁଁ। ଆଉ ତାଙ୍କୁ ଏକ୍ଚୁଆଲି ସରପ୍ରାଇଜ୍ ଦେଲେ ମୁଇଁ କହିଥିଲି କି ମୁଇଁ ଯାଉଛେଁ, ମୁଇଁ ଅଲଗା ଜାଗା ଯାଉଛେଁ ବୋଲିକରି ହଠାତ୍ ପଲେଇ ଆଇଲି। ଆର୍ ଦୁକାନେ ବି ପଚରାଲି, ଛକେ ପଚରାଲି, ନାଇଁ ଥାଇ। ତାପରେ ସେ ଦୁକାନେ, ଆର ଦୁକାନେ ଥିଲେ, ତ ସେନୁ ଦେଖିରି ମତେ ବହୁତ ବହୁତ ଖୁସି, ସେମାନେ ବି ସରପ୍ରାଇଜ୍ ହେଇଗଲେ କି ଆଇଛ ବୋଲିକରି। ଆଉ ଆମର୍ ଦୁଇ ଜଣଙ୍କର ବଣ୍ଡିଂ ଏନ୍ତା, ଯେନ୍ତା କି ମୁଇଁ ତ ସେ 2012 ନୁ ଭେଟ୍ ହେଲା ପରେ ଯେନ୍ତା ଦେଖୁଛେ ସେନ୍ତା ହିଁ ଅଛନ୍। ଆଉ ଏମାନେ ହଉଛନ୍ କ୍ଲିନ୍ ହାର୍ଟ, ପୁରା କ୍ଲିନ୍ ହାର୍ଟ ମ୍ୟାନ୍। ତାକର୍ ମନ୍ ଭିତରେ କିଛି ନାଇଁ ରହେ। ଯେତେବେଲେ ଜାଣା କଲେ ରାତି 12 ବଜେ ଫୋନ୍ କଲେ ଫୋନ୍ ରିସିଭ୍ କରବେ, ଆଉ ସେନୁ ଏନ୍ତା ଲାଇନ୍ଟେ ଅଛେ, ସେନ୍ତା ଲାଇନ୍ ଅଛେ ବୋଲେ ସେଟା ଗୁନଗୁନେଇ ଦେସନ୍। ବଟ୍ ମୋର୍ ଏବେକା ଟିକେ ଫାଇନାନ୍ସିଆଲ୍ ପ୍ରୋବ୍ଲେମ୍ ଅଛେ ବୋଲିକରି ମୁଇଁ ଟିକେ ବ୍ରେକ୍ ଦେଇ ଦେଇଛେଁ। କାହିଁକି ଏବର୍ ଗୀତ, ଆଗର୍ ଗୀତ ଯେତ୍କି ହଉଥିଲା, ଯେତେ ଖର୍ଚ୍ଚା ହଉଥିଲା, ଏବର୍ ଗୀତରେ ସେତାରୁ ବେଶୀ ବଢ଼ି ଯାଉଛେ ବୋଲେ ଏବେ ମୁଇଁ ଟିକେ ବ୍ରେକ୍ ନେଇଛେଁ। ତଥାପି ଇଟା ମୁଇଁ ଫେର୍ ନୂଆ ଗୀତ, ଆକ୍ଚୁଆଲି ଆଜି ଫେର୍ ବସିକରି ଗୁଟେ ସିଟିଂ ବସିଛୁଁ ଇଟା ନୂଆ ଗୀତ ଲାଗି। ତ ନୂଆ ଗୀତ ଆସ୍ଲେ ବି ଜାନିପାରବ। ଆଉ ମୁଇଁ ଫେର୍ ବତାମି ବ୍ଲଗ୍ରେ କେନ୍ ଗୀତ ଆସୁଛେ। ଆଜ୍ ସିଟିଂ ବସିଛୁଁ, ତ ଶରଦ ଭାଇ ସାଙ୍ଗେ ଟିକେ କଥା ଲାଗୁ। ଆରେ ଗୁରୁଦେବ, ସେ ଆମେ ସୁଦାମା ଗड्डे ଯେ ମୋର୍ ଗୁରୁଆନ୍, ତାହାକୁ ଡାକିଥିଲୁ ଆମେ। ରାଜୁ ଭାଇ ଫୋନ୍ କରିଥିଲେ, ମୁଇଁ ବି କଲ୍ କରିଥିଲି। ତାପରେ ତ ଆସି ନାଇଁ ପାରେ ବୋଲି କହିଲେ। ଆରୁ ଇଆଡ଼େ ମୋର୍ ଗୁରୁ ଅଛନ୍, ଯେ ଗୁରୁ ତାମାନେ ଆଜି ଗୁରୁ ଦିବସ ମୋର୍ ସାଙ୍ଗେ ଅଛନ୍। ଆମେ କାମ୍ ବି କରୁଛୁଁ, ନୂଆଖାଇ ପ୍ରୋଗ୍ରାମ୍ ଚାଲିଛେ। ତ ମୁଇଁ ମୋର୍ ପ୍ରଫେସନାଲ୍, ତାମାନେ ମୁଇଁ ପ୍ରଫେସନ୍ଟା ମୋର୍ ଟେଲରିଂ ହେ, ମୁଇଁ ଟେଲର୍ କାମ୍ କରସି। ଗୁରୁ ମୋର୍ ସାଙ୍ଗେ ଅଛନ୍, ଆଉ ଆମେ ଦୁଇ ଜଣ କାମ୍ କରୁଥିଲୁ, ଆଉ ଦୁଇ ଜଣ ବୁଲି ଯାଇଥିଲୁ, ଆରୁ ତାମାନେ ଦେଖି ପକାଲେ ଆମକୁ ପାନ୍ ଦୁକାନ୍ ନ। ମୁଇଁ ୱେଷ୍ଟର୍ଣ୍ଣ ଓଡ଼ିଶା ସବୁ ଆର୍ଟିଷ୍ଟ ମାନଙ୍କୁ, ସିନିୟର୍ ଆର୍ଟିଷ୍ଟ ମାନଙ୍କୁ ମୋର୍ ଜୁହାର। ଆରୁ ପହଲା ବ୍ଲଗ୍ ନ ଦୁକାନ୍ କେ ଦେଖିଲେ ପରେ ମୁଇଁ ଜାନି ନାଇଁ ଦୁକାନ୍ ନାଇଁ ଥେ, ମୁଇଁ ଗୁଟେ ପାନ୍ ଦୁକାନେ ଥିଲି। ତାପରେ ମତେ ଭେଟିଲେ, ଫେର୍ ଆନିକି ଆଇଲୁ, ଏଇନ ବସଛୁ ଆମେ। ଆଉ ବସଲା ଉତାରୁ ଆମେ ଏଇଟା କଥାବାର୍ତ୍ତା ଲାଗଲୁ। କଥାବାର୍ତ୍ତା ଲାଗଲା ପରେ ଗୋଟେ ବଢ଼ିଆ ଗୀତଟେ କରିଛୁ ଆମେ ଦୁଇ ଭାଇ, ବଢ଼ିଆ ଭଲ୍ ଭଲ୍ ଗୀତଟେ କରିଛୁ, ଲୋକକୁ ଭଲ୍ ଲାଗ୍ବା। ମୁଇଁ ଆଶା କରୁଛେଁ କି ଲୋକ୍ ମତେ ଭଲ୍ ପାଉଛନ୍, ମୋର୍ ସିଙ୍ଗର୍ ମାନଙ୍କୁ ବି ଭଲ୍ ପାଉନ୍, ଆରୁ ମୋର୍ ମ୍ୟୁଜିକ୍ ଡାଇରେକ୍ଟର୍ ମାନେ ଭଲ୍ ପାଉଛନ୍। କହେମି ସେ ତ୍ରିଶୂଲ ଭାଇ ହଉନ୍ କି ଆମର୍ କମଲେଶ ଆଜ୍ଞା ହଉନ୍ କି ତେହରାଜ ଭାଇ ହଉନ୍, ଯେନ୍ ମାନେ ମତେ କାମ୍ ଦେଇଛନ୍ ସେମାନେ ମୋର୍ ଲାଗି ମହାନ୍। ଆଉ ତାକୁ ମୁଇଁ କହୁଛେଁ, ତାକର୍ ସାଙ୍ଗେ ଫେର୍ ମୁଇଁ କଣ୍ଟିନ୍ୟୁ କାମ୍ କର୍ମି। ଭାଇ, ମୋର୍ ଲାଇଫଷ୍ଟାଇଲ୍ ଏନ୍ତା ହିଁ ହେ। ଆଉ ମୁଇଁ ଏନ୍ତା ଆଏସି। ଯେନ୍ ମାନେ ମତେ ଇଗୋ ବୋଲି ଭାବସନ୍, ଯେନ୍ ମାନେ ମତେ ଶରଦ ବୋଲି ଗୋଟେ ଟାଉଟରିଆ ବୋଲି ଭାବସନ୍, ସେଟା ମୁଇଁ କନଫର୍ମ କରବାକେ ଚାହୁଁଛେଁ ଯେ ମତେ କେତେବେଲେ ଏନି ମୋମେଣ୍ଟ ନାଇଁ ହଉ, କେତେବେଲେ ଫୋନ୍ କରବ, ମୁଇଁ ହେତେବେଲେ ବି ରେଡ଼ି ଥିସି। ଆରୁ ମୁଇଁ ହେତେବେଲେ ହିଁ କଥା ଲାଗ୍ସି। ଆରୁ ମୁଇଁ କଥା ଲାଗ୍ଲା ପରେ ମୋର୍ ଦିଲ୍ ସାଫ୍ ହେ ପୁରା। ମୁଇଁ ଇହାଦେ ବି କହୁଛେଁ, ମୋର୍ ଦିଲ୍ ପୁରା ସାଫ୍ ହେ। ଲାଇଫଷ୍ଟାଇଲ୍ ମୋର୍ ହେନ୍ତା ହିଁ ହେ, ଆରୁ ମୁଇଁ ଯେନ୍ତା ଅଛେଁ ହେନ୍ତା ହିଁ ହେ। ତ ଆକ୍ଚୁଆଲି ଆମର୍ ଏ ବ୍ଲଗ୍ ଚ୍ୟାନେଲ୍ରେ ଆପଣମାନଙ୍କର ସପୋର୍ଟ ରହୁ, ଆର୍ ଆପଣମାନେ ଏଇ ଚ୍ୟାନେଲ୍କେ ଆଗକେ ନଉନ୍। ତ ତାଙ୍କର ଷ୍ଟୋରି, ସେ କେନ୍ତା କରି ଏଇ ଲାଇନ୍କେ ଆସ୍ଲେ, କାଣା ଆସ୍ଲେ, କେନ୍ତା କାଣା ସବୁ ମୁଇଁ ରିଭିଲ୍ କର୍ମି। ଆକ୍ଚୁଆଲି ଆଉ ଗୁଟେ ଏପିସୋଡ଼ ଯେନ୍ଟା କି ଆସୁଛେ ଗୁଟେ, କାଁ କରିକି ଗୁଟେ ଅଲଗା ବ୍ଲଗ୍ କର୍ମି। ଇଟା ବେଶୀ ଲମ୍ବା ବି ହେଇଯିବା, ଆପଣମାନେ ଦେଖିଲେ ବି ବୋର୍ ହେଇଯିବେ। ତ ସେଥିର୍ଲାଗି ତାଙ୍କର ଯେନ୍ ଷ୍ଟୋରି ଗୁଟେ ଅଛେ, ସେଥିରେ ମୁଇଁ ପୁରା ସେପାରେଟ୍ ତାଙ୍କର ଗୁଟେ ଷ୍ଟୋରି ନେଇକରି ବ୍ଲଗ୍ କର୍ମି। ବହୁତ ଦୁଃଖର ଷ୍ଟୋରି ବି ଅଛେ ତାଙ୍କର, ତାଙ୍କର ବିଷୟରେ ସବୁ କିଛି ଏ ଟୁ ସବୁ ଜାନ୍ମା ଆରୁ ଆଉ ଗୁଟେ ଏପିସୋଡ଼ରେ। ତ ଆପଣମାନେ ଖାଲି ଚ୍ୟାନେଲ୍କେ ମୋର ସପୋର୍ଟ କରୁନ୍ ଆଉ ଆଗକେ ନଉନ୍, ଆଉ ଭଲ୍ ଭଲ୍ କଣ୍ଟେଣ୍ଟ ବି ଆନ୍ମା, ଆଉ ଭଲ୍ ଭଲ୍ ବ୍ଲଗ୍ ଭିଡ଼ିଓ ଆନ୍ମା, ନାଇଁ କେଁ ଭାଇ? ଲାଇକ୍ କରୁନ୍, ସେୟାର କରୁନ୍, ସବସ୍କ୍ରାଇବ୍ କରୁନ୍। ଶୁଣୁନ୍, ପହଲା କଥା, ଆମେ ଚ୍ୟାନେଲ୍ଟେ ଯେହେତୁ କରିଛୁ, ଆମର ଚ୍ୟାନେଲ୍କେ ଆପଣମାନେ ସପୋର୍ଟ ନାଇଁ କଲେ, ନୂଆ କିଛି ଟୁଇଷ୍ଟ ପାଇ ନାଇଁ ପାରନ୍। ଖାଲି ଶରଦ ଗୁଡ଼େ ବୋଲି ନୁହେଁ, ଯେନ୍ମାନେ ହଜି ଯାଇଛନ୍, ଯେନ୍ମାନେ ଗୀତକାର ଆନ୍, ଯେନ୍ମାନେ ସିଙ୍ଗର ଆନ୍, ଯେନ୍ମାନେ କଳାକାର ଆନ୍, ଯେନ୍ମାନେ ହଜି ବି ଯାଇଛନ୍, ତାହାକୁ ଆମେ ନୁଇଁ କରି ଆନମୁ। ଏଇଟା ଆମର ନିଜର ଚ୍ୟାନେଲ୍ ହେ। ଆର୍ ଆପଣଙ୍କୁ ମୁଇଁ ରିକ୍ୱେଷ୍ଟ କରୁଛେଁ, ଜୁହାର କରି କହୁଛେଁ ଆମର ଦର୍ଶକମାନଙ୍କୁ ଯେ ରାଜୁ ଭାଇର ଚ୍ୟାନେଲ୍କେ ଆପଣମାନେ ଲାଇକ୍ କରୁନ୍, ସେୟାର କରୁନ୍, ସବସ୍କ୍ରାଇବ୍ କରୁନ୍। ମତେ ଲାଗ୍ସି କି ଆମେ ଇନୁ ନୂଆ କଳାକାର ହଉ କି ଜୁନା କଳାକାର ହଉ, ତାକର୍ ସାଙ୍ଗେ ଆମେ ଡାଇରେକ୍ଟ ଯୋଗାଯୋଗ କରିପାରମା। ତାର୍ କଣ୍ଟାକ୍ଟ ନମ୍ବର ବି ଯଦି ଆପଣ ମାଗବେ କମେଣ୍ଟ ବେଲେ ଆପଣ ତାମାନେ ମିଲିଯିବା ନମ୍ବର ତାମାନେ ଆପଣମାନଙ୍କୁ। ଫେର୍ ଏଛେନ୍ ବାହାରମୁ, ବହୁତ ଟାଇମ୍ ବି ହେଇଗଲା। ଏଛେନ୍ ଆମେ ଆକ୍ଚୁଆଲି ଷ୍ଟୁଡ଼ିଓ ଯିମୁ, ଯେନ୍ଠାନେ କି ଟ୍ରାକ୍ ଅଲରେଡ଼ି ଅଛେ ମୋର୍ ଲାଗି। ମୁଇଁ ଆସ୍ଲି ବୋଲି ଦେଖିଦେଲେ ବୋଲିକରି ସେମାନେ ବି ନାଇଁ ଜାନିଥେ କି ମୁଇଁ ଆସୁଛେ ବୋଲିକରି। ଆଉ ସେମାନେ, ମୁଇଁ ଖାଲି ଫୋନ୍ କରିଥିଲି, ଆଉ ହଠାତ୍ ଆସିକି ତାଙ୍କୁ ଭେଟଲି, ଆଉ ଏଠାନୁ ମୁଇଁ ଫେର୍ ଷ୍ଟୁଡ଼ିଓ ଟିକେ ଯିମୁ। ଆଉ ଷ୍ଟୁଡ଼ିଓ ତାଙ୍କର ଟ୍ରାକ୍ ଅଛେ। ଖାଲି ତ ନାଇଁ ବସନ୍ କେବେ, ଭଗବାନ କରୁ କେବେ ଖାଲି ନାଇଁ ବସୁନ୍, ଏନ୍ତା ଆଗକେ ବଢ଼ୁତେ ଯାଉନ୍। ଡେଲି ବିଜି ସିଡ୍ୟୁଲ୍ ତାଙ୍କର ରହୁ, ଆଉ ଡେଲି ନୂଆ ନୂଆ ଗୀତ ଦଉନ୍, ଯେନ୍ଟା କି ଡାଇମଣ୍ଡ ରାଇଟର ଶରଦ ବୁଡ଼େକ ବୋଲି ଯେନ୍ଟା ଆମେ ଜାନୁଛୁଁ, ସେ ନାଁକେ ବଜାୟ ରଖୁନ୍। ତ ସମସ୍ତେ ଆମେ ୱେଲ୍ ୱିଶ୍ କର୍ମା କି ଯେନ୍ଟା କି ସେମାନେ ଆଗକେ ବଢ଼ୁନ୍। ଆଜିର୍ ଗୀତ ବି ଯେନ୍ ହଉଛେ ଗୁଟେ ରେକର୍ଡ଼ିଂ ହେବା, ମୋରଟା ନାଇଁ, ଅଲଗା ଲୋକଟା। ଭାଉଜର ପିକ୍ଚର ଅଲଗା ଦିନ ଦେଖାମା। ହଁ। ଅଲଗା ଏପିସୋଡରେ। ତ ଇନୁ ଆମେ ଏଛେନ୍ ବାହାରି ଯାଉଛୁଁ, ବରଗଡ଼ ଯିବାର ଅଛେ, ଆଉ ସେନୁ ଟ୍ରାକ୍ ଅଛେ। ତ ଆଗକେ ଫେର୍ ଦେଖମା, ଆର୍ ଆର୍ ଷ୍ଟୁଡ଼ିଓ ଆମେ ପହଞ୍ଚୁଛୁଁ। ଚ୍ୟାନେଲ୍କେ ଲାଇକ୍ କରୁନ୍, ସେୟାର କରୁନ୍, ସବସ୍କ୍ରାଇବ୍ କରୁନ୍। ମୋର୍ ଗୁରୁ ସାଙ୍ଗେ ମୁଇଁ ଅଛେ, ଆଜି ଗୁରୁ ଦିବସ ବୋଲି ଗୁରୁ ସାଙ୍ଗେ ଅଛେ। ଆଉ ଭଲ୍ ଭଲ୍ ଭିଡ଼ିଓ ଆନମା। ବହୁତ ଜଲ୍ଦି ଭଲ୍ ଭଲ୍ ଭିଡ଼ିଓ ଆନମା ଆମେ। ଇ ଚ୍ୟାନେଲ୍କେ ମୁଇଁ ଚଲାମି, ଆର୍ କିଏ ନାଇଁ ଚଲାନ୍। ଆଇଜି, କାଁ କରିକି ମୁଇଁ ବହୁତ ଦିନ ଭାବିଥିଲି ଚ୍ୟାନେଲ୍ ଆରମ୍ଭ କଲା ବେଲୁ କି ଶରଦ ଭାଇ ନିକେ ଯିମି, ଫାର୍ଷ୍ଟ ବ୍ଲଗ୍ ଛାଡ଼ିମି, ବଟ୍ ମୋର ବିଜି ସିଡ୍ୟୁଲ୍ ଥିବାରୁ ମୋର ସବୁ କାମ ମାନେ ବହୁତ ଇଆଡ଼େ ସିଆଡ଼େ ଥିଲା, ହେଥିଲାଗି ମୁଇଁ ଆଜିକା ଛୁଟି ଛୁଟା କରି କରି ଇନକେ ପହଞ୍ଚିଛେଁ। ସୋ ଏବେକା ବରଗଡ଼ ବାହାରି ଯିମୁ ଆମେ, ଆଉ ସେନୁ ଫେର୍ ଦେଖମା। ଆର୍ ଆର୍ ଷ୍ଟୁଡ଼ିଓ ଯିମୁ, ଆର୍ ଆର୍ ଷ୍ଟୁଡ଼ିଓ ଫେର୍ ଆମର ଗପସପ୍ ଅଛେ, ଦେଖମା ଯେ। ସେନୁ ଫେର୍ ଦେଖମା, ଷ୍ଟୁଡ଼ିଓର ଟିକେ ଦେଖମା ମାହୋଲଟା, ଆଉ କିଏ କିଏ ଆଇଛନ୍ ସେଟା ବି ମୁଇଁ ଦେଖାମି। ଓକେ। ଏଇଟା ଦେଖିପାରୁଥିବ, ଏଇଟା RR studio, I love RR Studio, Sai ଭବନ। ତ ଏନୁ ଏଇଟା ଏଣ୍ଟ୍ରି, ଆଉ ଏଣ୍ଟ୍ରି ଏଇଟା ଅଛେ। ଭିତରେ ଦେଖମା କିଏ କିଏ ଅଛନ୍। ଏଇଟା RR studio voice room ଅଛେ। ଆଉ ଏନୁ ତ ଦାଦାମାନେ ବସିଛନ୍। ଆରେ କିଶୋର ଦାଦା, ବହୁତ ଦିନ ପରେ ଭେଟଘାଟ। ଦାଦା, କେନ୍ତା ଅଛ? ବଢ଼ିଆ। ଆଉ କେନ୍ ଗାନା ଗୋଟେ ଚାଲିଥିଲା? ହଁ, ଗୋଟେ ଏଇଟା ଗୀତ ଗୋଟେ ଚାଲିଥିଲା ଏଇଟା। ଗଣେଶ ପୂଜା ଲାଗି? ହଁ, ହଁ। ତ ଗଣେଶ ପୂଜାର ଗୋଟେ ଧମାକାଟେ ହେବା, ଯେନ୍ ଆମେ ୱେଟ୍ କରିଥିଲୁ, ଦାଦା ସଙ୍ଗ୍ ଆସବା, ସେଟା ଗୋଟେ ଆମେ ନଚା ଡେଗା କର୍ମା, ଆହୁରି ପ୍ୟାର ଦେମା। ଗଣେଶ ପୂଜା ରିଲିଜ୍ ନା ଦାଦା? ହଁ, ଗଣେଶ ରିଲିଜ୍ ହେଇଯିବା ତ। ତ ଦେଖୁନ୍, ଫେର୍ ଗାନାଟା କେବେ ଆସି ଯାଉଛେ, ୱେଟିଂରେ ରହିଲୁ। ବାଃ, ଖଡ଼ଖଡ଼େଇ ଦେଲା ରେ। ତ ଏବେ ଆକ୍ଚୁଆଲି ରେକର୍ଡ଼ିଂଟା ଷ୍ଟାର୍ଟ ହେଲାନ, ଆଉ ଡିଷ୍ଟର୍ବ ତ ନାଇଁ ଦେଇପାରୁ। ଏବେ ବିଶିଦା ବି ଇହାଦେ ବସିଲେନ, ବିଶିଦା ବସିଛନ୍। ଆଉ ତ୍ରିଶୂଲ ଭାଇ, ଷ୍ଟାର୍ଟ ହେଲାନ, ପଛେ କାପେ ଟିକେ। ନା ହବା। ଚାରିଟା, ଚାରିଟା। ରାଜା କହୁଥିଲା, ଏନେ ଚାରିଟା ଏଇଟା ନାଇଁ? ହ୍ୟାଲୋ। କିଛି ନାଇଁ, ଖାଲି ଗୋଟେ ଚାରିଟା ଖାଲି ଅଛି। ଆଉ ଏଛେନ୍ ଆର୍ ଆର୍ ଷ୍ଟୁଡ଼ିଓ ବାହାରଲୁ ବୋଲେ ପୁରା ବର୍ଷା ହେଇଯାଇଛେ, ଦେଖିପାରୁଥିବ, ବର୍ଷା ଯାହାକେ ଯେତେ। ବୋଲେ ଏଇନା ଟିକେ ଫେର୍ ଅଟକିଲୁ। ଏବେ ଆକାଶ ଭାଇ ଟିକେ ଅଟକାଲେ, ଆକାଶ ଇଟା ମନଉଛେ, ଅଟକାଲା ଟିକେ। ବୋଲେ ରେଡ୍ ଚିଲି ଆସିକି ଡ୍ରାଗନ୍ ଫ୍ରୁଟ୍ ଏଟା ଶରତ ମୁଇଁ ଖାଉଛୁ। ଭଲ୍, ବହୁତ ବଢ଼ିଆ ଟେଷ୍ଟ ଲାଗୁଛେ। କେବେ ଆସିଲେ ବରଗଡ଼କେ, ଏ କାଲୀ ମନ୍ଦିର ପାଖେ ରେଡ୍ ଚିଲି ଅଛେ, ଆସ ଆଉ ଖାଇକି ଯାଅ, ବହୁତ ବହୁତ ବଢ଼ିଆ ଟେଷ୍ଟ ଅଛେ। ଦେଖୁନ୍। ନାଇଁ, ଶରତ ଭାଇ, କେନ୍ତା ଲାଗୁଛେ? ଏକ ନମ୍ବର। ବର୍ଷା ଛାଡ଼ଲାନ, ଖାଇକିରି ଫେର୍ ବାହାରି ଯିମୁ କାଏଁ।